ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆଜିର ଉପସ୍ଥାପକ ମୁଇଁ ଅନନ୍ତ ଗୋପାଲ। ତ ଦର୍ଶକ ବନ୍ଧୁ, ଆମେ ଅଭିନୟ ଦୁନିଆକେ ଦେଖମା ବେଲେ ଗୋଟେ ନାୟକ ଥିସନ୍, ଆଉ ହାସ୍ୟ ଅଭିନେତା ଥିସନ୍। ଠିକ୍ ସେଇଭଳି ମାନେ ଗୋଟେ ଭିଲିଆନ୍, ମାନେ ଖଳନାୟକ ବି ଥିସନ୍। ତ ସେ ଭଳି ଗାଁକେ ଆଜି ଆମେ ପହଞ୍ଚି ଯାଇଛୁଁ ଆସିକରି। ସେ ଗାଁର ନାଁ ନିଲଜି, ଆଉ ତାଙ୍କର ପଞ୍ଚାୟତ ବି ନିଲଜି, ତାଙ୍କର ବ୍ଲକ ସିନାପାଲି। ଆଉ ସେ ଗାଁରେ ଏନ୍ତା ଜଣେ କଳାକାର ପ୍ରତିଭା ଅଛନ୍, ତାଙ୍କର କଳାଟା ସୁଦୂର ଗାଁ ଗଣ୍ଡାରେ ପ୍ରଚାରିତ ହେଇ ସେ ଆଜ୍ଞା ଜଣେ କଳାକାର ପାଲଟି ଯାଇଛନ୍। ତ ତେବେ ଆସନ୍ ଦର୍ଶକ ବନ୍ଧୁ, ସେ ଆଜ୍ଞାଙ୍କକେ ଭେଟମା, ଆଉ ସେ ଆଜ୍ଞାଙ୍କର ନାଁ ପୃଥ୍ୱୀରାଜ ସା ଆଜ୍ଞା। ତ ତେବେ ଆସନ୍, ସେ ଆଜ୍ଞାକେ ଆମେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକରେ ସାକ୍ଷାତ କର୍ମା। ସର୍ବମଙ୍ଗଳ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ତ୍ରୟନ୍ୟେ। ସାର୍, ନମସ୍କାର ସାର୍। ନମସ୍କାର ଆଜ୍ଞା, ନମସ୍କାର। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣକେ ସ୍ୱାଗତ ଆଜ୍ଞା। ନିଶ୍ଚୟ ଆଜ୍ଞା। ଆଜ୍ଞା, ଆମେ ଆପଣଙ୍କର ପାଖକେ ଆସିଛୁଁ, ତ ଆପଣଙ୍କର କିଛି କଳାକାରିତା ବିଷୟରେ, କିଛି ଜୀବନ କାହାଣୀ ବିଷୟରେ ଆମର ଦର୍ଶକ ବନ୍ଧୁମାନକେ ଜଣାବେ ଆଜ୍ଞା। ତ ପହେଲା କରି ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନକେ ଦେଇଦିଅ। ଆଜ୍ଞା, ମୋର୍ ନାଁ ହଉଛେ ପୃଥ୍ୱୀରାଜ ସା, ଆଉ ମୋର୍ ଗାଁ ହଉଛେ ନିଲଜି, ଆଉ ଥାନା ସିନାପାଲି, ଆଜ୍ଞା, ଜିଲ୍ଲା ନୂଆପଡ଼ା। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ ଆମର ଦର୍ଶକ ବନ୍ଧୁମାନକେ, ଯେହେତୁ ଆପଣଙ୍କର ପରିଚୟଟା ଦେଇଛନ୍ ଆଜ୍ଞା। ଆପଣଙ୍କର ଯେନ୍ ଇ କଲା ଦିଗକେ ଆସଲାଟା ଆପଣକେ ମାନେ କେନ୍ତା କରି ଆସିଥିଲେ ଆଉ କେନ୍ ଆଜ୍ଞାଙ୍କର ସହଯୋଗରେ ଆସିଥିଲେ, ସେ କଥା କିଛି କହନ୍। ହଁ, ନିଶ୍ଚୟ ଆଜ୍ଞା। ମୁଇଁ କଳାକାର ଲାଇନ୍କେ ଆସବାରଟା ବୋଲେ, ମୁଇଁ ତ ଛୋଟ ବେଲନୁ ଏକା ଏନ୍ତି କଳାକାର ଗୁଟେ ସଂକୀର୍ତ୍ତନ ବି କରୁଥିଲି ଆଗରେ। ଆଜ୍ଞା। ଆଉ କୀର୍ତ୍ତନ ପାର୍ଟିରୁ ଆମର ଗାଁରେ କହିଲେ ଗୁଟେ ନାଟ ଗୁଟେ କରୁଁ। ଆଜ୍ଞା। ଆଉ ନାଟକ, ମୋର୍ ପହଲା ନାଟକ ହଉଛେ, ଆଗଲି ତ ଡ୍ରାମା ବି କରୁଥିଲୁ। ଆଜ୍ଞା, ଆଜ୍ଞା। ଡ୍ରାମା କରୁଥିଲୁ, ତାପରେ ନାଟକ ବି ହଉଛେ ଆମର ପହଲା ନାଟକ। ଏଟା ତ୍ରିପୁର ମୋହିନୀ ହରଣ ବା ମେରୁଶୂଳ ବଦ୍ଧ। ଆଜ୍ଞା, ଏଟା ସେ ପୌରାଣିକ ନାଇକି? ପୌରାଣିକ ନାଟକ। ଆଜ୍ଞା। ତ ସେନ ମୁଇଁ ନାୟିକା ରୋଲ୍ କରୁଥିଲି। ଆଜ୍ଞା। ଆଉ ନାୟିକା ରୋଲ୍ ସେତ୍କି ବେଲନୁ, ତାପରେ, ହଁ, ତାକର ଲେଖକ ଅଛନ୍। ଆଜ୍ଞା। ଆମର ବଡ଼ ବାପା ସେ, ଆଜ୍ଞା, କ୍ଷୀରସିନ୍ଧୁ ସା। ଆଜ୍ଞା, ନମସ୍କାର। ସେ ଗତ ଆଜି 12-13 ଦିନ ହେଲା ଖରାପ ହେଇଯାଇଛନ୍। ଖରାପ ହେଇଗଲା। ଆଜ୍ଞା। ଆଉ ତାକର ଲେଖା ଏକା ଥିଲା ସେଟା। ଆଜ୍ଞା, ଆଜ୍ଞା। ସେନେ ଯଦି ଗୀତ ପଦେ ଅଛେ ବୋଇଲେ ଆମର ଦର୍ଶକ ବନ୍ଧୁମାନକେ ଦୁଇ ପଦ ବି ଟିକେ ଶୁଣେଇଦେଲେ, ମାନେ ସେଟା ତ ଟିକେ ପୁରୁଣା ହେଇଗଲା ଆଜ୍ଞା। ଆଜ୍ଞା, ସେଟା ତ ବହୁତ ଦିନର କଥା ଯେ। ଆଉ ପୌରାଣିକ ଗୀତ ଟିକେ ଶୁଣବାର୍ ଲାଗି ଭଲ ଲାଗ୍ସି ଆଜ୍ଞା। ଠିକ୍ ଅଛି ଆଜ୍ଞା, ତଥାପି ବି କିଛି ଜାଣିଛେ ବୋଲେ ଚେଷ୍ଟା କରସି, ଭୁଲ ଭାଲ ହେଲେ ଦର୍ଶକ ବନ୍ଧୁ କ୍ଷମା କରବେ। ଆଜ୍ଞା। ଆମର ତ୍ରିପୁରା ମୋହିନୀ ଆଉ ପ୍ରଦ୍ୟୁମ୍ନ, ଆଜ୍ଞା, ଦୁଇ ଜଣ ଯେତେବେଲେ ବିଛିଡ଼ି ଯାସନ୍, ଆଜ୍ଞା, ବିଛିଡ଼ି ଗଲା ବେଲକେ ଗୋଟେ ଗୀତ ଅଛେ। ଆଜ୍ଞା। ଆଲୋ ମୋ ମନ ମୋହନା, କନକ ଚମ୍ପା ବରନା ଗୋ, ଆଲୋ ମୋ ମନ ମୋହନା, ଯୁଦ୍ଧ କରିବାକୁ ସାଙ୍ଗ, ଯୁଦ୍ଧ କରିବାକୁ ଧନ ନ କର ମନା। ଆଲୋ ମୋ ମନ ମୋହନା। ଆର୍ ମନେ ବି ନାଇଁ ପଡ଼ବାର୍। ଇଟା ଯୁଦ୍ଧ କ୍ଷେତ୍ରକେ ଯିବା ପୂର୍ବରୁ, ଆଜ୍ଞା, ତ୍ରିପୁରା ମୋହିନୀ ସାଙ୍ଗେ ଇଟା ପ୍ରଦ୍ୟୁମ୍ନ ଦୁଇ ଲୋକ୍, ତ୍ରିପୁରା ମୋହିନୀ କହେସି ଯୁଦ୍ଧ କ୍ଷେତ୍ରକୁ ନେଇ ଯା ବୋଲିକରି କହିଲେ, ସେ ପ୍ରଦ୍ୟୁମ୍ନ କହେସି ଯୁଦ୍ଧ କରବାକେ ମତେ ମନା ନାଇଁ କର, ମୁଇଁ ଗୋଟେ ବୀରପୁତ୍ର ବୋଲିକରି କହେସି ସେତିକି। ତ ସେ ନାଟଟା କେତେ ବର୍ଷ ଖଣ୍ଡେ ଚାଲଲା ଆଜ୍ଞା? ସେ ନାଟ 5-6 ବର୍ଷ ପତେ ଚାଲଲା। ଆଜ୍ଞା, ଆଜ୍ଞା। ସେ 5-6 ବର୍ଷ ଚାଲଲା ଭିତରେ ବି କିଛି ଆପଣ ସେନେ ପ୍ରଥମ କରି ଆପଣକେ ସୁଯୋଗ ମିଲିଥିଲା କଲା ଦେଖାବାର ଲାଗି, ଆଜ୍ଞା, ନାଇଁ କି? ଆଜ୍ଞା। ତ ତାରପରେ କେନେ ଆପଣକେ ଆଉ ସୁଯୋଗ ମିଲଲା ଆଜ୍ଞା? ତାପରେ ନାଟ କାଲ୍ପନିକ ଆଡ଼କେ ଟିକେ ଯଉଁ ବୋଲିକିନା କହିଲୁ ସବୁ। ଆଜ୍ଞା, ଆଜ୍ଞା। ଆଉ କାଲ୍ପନିକ ନାଟ ପହଲା କରି ଲେଖିଲେ ଆମର ଯିଏ କି ସବ୍ ଜାଣିଛନ୍, ଆଜ୍ଞା, ଆମର ରୋହିତ ନାଗେଶ ଆଜ୍ଞା। ଆଜ୍ଞା, ଆଜ୍ଞା, ନମସ୍କାର। ରୋହିତ ଗୁରୁ, ନମସ୍କାର। ଆଉ ସେ ଗୁରୁକେ କହିଲୁ ଗୋଟେ ପୁରାଣ ଗୋଟେ ଲେଖି ଦିଅନ୍। ଆଜ୍ଞା। କାଲ୍ପନିକ ପୁରାଣ ଗୋଟେ କର୍ମୁ ବୋଲିକିନା କହିଲୁ। ଆରୁ ସେନୁ ଲେଖିଲେ, ସେଟା ପୁରାଣର ନାଁ ଥିଲା କାନ୍ଦେ ରାଜରାଣୀ ହସେ ଜନତା ବା ଶୈତାନ ଖେଲୁଛେ ରାଜବାଟୀରେ। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ନା ଆଜ୍ଞା, ଆଧୁନିକ ମୋଡ଼ର ନା। ଆଜ୍ଞା, ଆଜ୍ଞା। ତ ଆଜ୍ଞା, ସେନ ବି ମୁଇଁ ନାୟକ ରୋଲ ଏକା କରଲି। ଆଜ୍ଞା, ଆଜ୍ଞା। ହଏ, ନାୟକ ରୋଲ କରଲି। ହଁ, ସେନ ବି ନାୟକ ରୋଲ କରଲି ଆଜ୍ଞା। ଆଜ୍ଞା। ସେନ ନାୟକ ରୋଲ କମ୍ ସେ କମ୍ ବି, ହଁ, 9 ବର୍ଷ ଖଣ୍ଡେ କଲି। ଆଜ୍ଞା। ମାଇକ୍ ରୋଲ୍। ସେନେ 9 ବର୍ଷ ଖଣ୍ଡେ କଲେ? ଆଜ୍ଞା। ଆଚ୍ଛା, ଆଉ ସେନେ 9 ବର୍ଷ ଖଣ୍ଡେ କଲାକେ ନାଟଟା? ନାଟଟା ଭଲ୍ ଲାଗୁଥିଲା। ଆଜ୍ଞା। ଆରୁ ସେତ୍କି ବେଲେ ତ ୟୁଟ୍ୟୁବ୍ ନେଇ ଥି, ୟୁଟ୍ୟୁବ୍ ଜମାନା ନେଇ ଥି ଆଜ୍ଞା। ଆଜ୍ଞା। ନେଲେ ଏବେ ପର୍ଯ୍ୟନ୍ତ ଲୋକ୍ ସେଟାକେ ଜାନୁଥିତେ। ଆଜ୍ଞା। କିନ୍ତୁ ୟୁଟ୍ୟୁବ୍ ନେଇ ଥି ସେତ୍କି ବେଲେ, ୟୁଟ୍ୟୁବ୍ ଜମାନା ନେଇ ଥି ବୋଲିକରି ଲୋକ୍ ଟିକେ ପ୍ରଚାର ପ୍ରସାର ଟିକେ ଜାଦା ହେଇ ନେଇ ପାରି। ନେଇ ପାରି ଆଜ୍ଞା। ତାପରେ 9 ବର୍ଷ ଖଣ୍ଡେ କରଲି, ଆମର ଯେନ୍ ଭିଲିଆନ୍ ରୋଲ୍ କରୁଥିଲେ। ଆଜ୍ଞା, ଆଜ୍ଞା। ଭିଲିଆନ୍ ରୋଲ୍ କରୁଥିଲେ, ସୋ ତାକର୍ ଘର୍ ଆଡ଼ରୁ ଟିକେ କିଛି ପ୍ରୋବ୍ଲେମ୍ ହେଲା। ଆଜ୍ଞା। ପ୍ରୋବ୍ଲେମ୍ ହେଲା କେ ତାକେ ଘର୍ ଆଡ଼ୁ ଟିକେ ମନା କରଲେ, ସେ ଲୋକକେ ମନା କରଲା କେ ସେ ଆରୁ ନେଇ କରେ ବୋଲିକରି କହେଲା କେ ଏଟା ତାପରେ ଆମର ପାର୍ଟିର୍, ଆମର ସାଙ୍ଗର ଲୋକମାନେ କହେଲେ, ଆଜ୍ଞା। ସେଟା ଭିଲିଆନ୍ ରୋଲ୍ ତ କରୁଛନ୍, ଯେନେ କରୁଥିଲେ ସେ ଲୋକ୍ ମନା କରୁଛନ୍, ତ ଏବେ କାଣା କରମୁ? ନାଟ ତ ଛାଡ଼ି ଦେବାର୍ ଲାଗ୍ବା। ଆଜ୍ଞା। ବଏଲେ କେତେ ଲୋକ୍ କହେଲେ ଯେ ନାଇଁ, ତମେ ଭିଲିଆନ୍ ରୋଲ୍ କର, ଆଉ ଆମର ଯେନ୍ ହିରୋଇନ୍ କରୁଥିଲେ, ହିରୋଇନ୍କେ ହିରୋ ଦଉଁ। ଆଜ୍ଞା, ଆଜ୍ଞା। ଆଉ ହିରୋଇନ୍ କରବାର୍ ଲାଗି ତ ଲୋକ୍ ପିଲା ବି ନେଇ ମିଲବାର୍, ଲେଡ଼ିଜ୍ ହିରୋଇନ୍ ଗୁଟେ ଆନୁ। ଆଜ୍ଞା। ତ ଲେଡ଼ିଜ୍ ହିରୋଇନ୍ ଅଣା ହେଲା ସେ ଟାଇମ୍ରେ, ଆଉ ଯେନ୍ ଏଇଟା ହିରୋଇନ୍ କରୁଥିଲା, ସେ ଲୋକ୍ ହିରୋ କଲେ। ଆଜ୍ଞା। ଆଉ ମୁଇଁ ହିରୋ କରବାର୍ ଲୋକ୍, ମୁଇଁ ଭିଲିଆନ୍ ନେଲି। ଆଜ୍ଞା, ଆଜ୍ଞା। ତ ସେଟା ବି ଚାଲଲା, 6-7 ବର୍ଷ ଖଣ୍ଡେ ଚାଲଲା ସେ ନାଟ। ଆଜ୍ଞା। ତାପରେ 6-7 ବର୍ଷ ଗଲାକେ ଆରୁ ସବୁ କଳାକାର ମାନେ ଟିକେ ତାକର ପାରିବାରିକ ରେ ସମସ୍ୟାରେ ଟିକେ ରହିଗଲେ। ରହିଗଲା। ଆଜ୍ଞା। ରହିଗଲା କେ ନାଟଟା ବନ୍ଦ କରି ଦିଆହେଲା। ଆଜ୍ଞା। ତ ସେନେ ଯେନ୍ ଆପଣ ଫାଷ୍ଟ କରି ଯେନ୍ ଭିଲେନ୍ ଭୂମିକା ଯେନ୍ ଅଭିନୟ କରବାର୍ ଲାଗି ଆପଣ ସୁଯୋଗ ମିଲଲା, ଆଜ୍ଞା। ସେନ ଡାଇଲଗ୍ ଟେ ଅଛେ ବେଲେ ଆମର ଦର୍ଶକ ବନ୍ଧୁ ଶୁଣେଇଦେଲେ ଟିକେ ଭଲ୍ ଲାଗତା ଆଜ୍ଞା। ହଁ, ଆମର ଯେନ୍ ସାତୀକୁ ସବାରି ସାତ ସପନ, ଆଜ୍ଞା। ସେ ନାଟକର ମଝିରେ ଡାଇଲଗ୍ ଗୋଟେ କହୁଛେଁ। Sir, sir. ଆମର ଋତୁରାଜ ସେକେଣ୍ଡ ହିରୋ ଋତୁରାଜ, ଫାର୍ଷ୍ଟ ହିରୋ ଆକାଶ। ଆଜ୍ଞା। ତ ଋତୁରାଜକେ ଯେତେବେଲେ ଷଡ଼ଯନ୍ତ୍ର କରି କରି ତୋର୍ ମା ଏଟା ଅଲଗା ଲୋକ୍ ସଙ୍ଗେ ଏନ୍ତି, ଅଲଗା ପ୍ରକାରର ଏଟା ଚର୍ଚ୍ଚା ଚାଲିଛେ ବୋଲିକିନା ତାକେ ପଠେଇ ଦିଆହେସି। ପଠେଇ ଦେଲା ପରେ ଭିଲିଆନି ଡାଇଲଗ୍ ଆରମ୍ଭ ହେସି। ଆଜ୍ଞା। ଯା ଋତୁରାଜ ଯା। ଆରେ, ଆଜି ତୁ ମୋ ଇଙ୍ଗିତରେ ସର୍ବନାଶ ହେବାକୁ ଯାଉଛୁ। ଆଲ୍ଲା, ଜିସସ୍, ମା କାଳୀ କି କସମ ରେ ଋତୁରାଜ, ଆଜି ତୁ ମୋ ଇଙ୍ଗିତରେ ସର୍ବନାଶ ହେବାକୁ ଯାଉଛୁ। ଆବେ ଋତୁରାଜ, ଛାଡ଼ିବିନି ବେ। ଶଳା, ତୁ ଯେତେବେଳେ ଏଇ ରଞ୍ଜିତ ବଳିୟାର ସିଂକୁ ବିଶ୍ୱାସ କରିଛୁ, ତୋ ବିଶ୍ୱାସରେ ମୁଁ ନିଶ୍ଚୟ ବିଷ ଦେବି। ଏଇ ଡାଇଲଗ ଟିକେ ମନେ ପଡ଼ଲା ଆଜ୍ଞା। ଆଜ୍ଞା, ଆଜ୍ଞା। କାଏଁ ଯେ ସେ ନାଟ ବି ଛାଡ଼ଲାଟା ଆମର କମ୍ ସେ କମ୍ ବି 8-10 ବର୍ଷ ହେଇଗଲା। ହେଇଗଲା। ସେତ୍କି ଦିନଟା ମନେ ରଖିକରି ଯେନ୍ ଆମର ଦର୍ଶକ ବନ୍ଧୁମାନେ ଶୁଣାଲା, ସେଥିଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଉ ବହୁତ ଖୁସି ଲାଗଲା ଯେନ୍ କି ଆପଣ ହିରୋ ଭୂମିକାରେ ଅଭିନୟ କରବା ଲୋକ୍, ଯେନ୍ କି ଭିଲେନରେ ଆପଣ ପ୍ରଥମ ମଞ୍ଚର ମାନେ ଭିଲେନ୍ କରବା ଲାଗି ସୁଯୋଗ ମିଲିଥିଲା, ସେନ ଡାଇଲଗ୍ ଟିକେ ଶୁଣେଇଦେଲେ ଆଜ୍ଞା। ତ ଆପଣକେ ହିରୋ କରୁଥିଲେ ଆଉ ତାରପରେ ଭିଲେନ୍ କଲେ, ତ ଆପଣକେ କାଣା ଫିଲ୍ ଆସଲା ଆଜ୍ଞା? ଫିଲ୍ ବଲେ ଆଜ୍ଞା ଦେଖୁନ୍, ହିରୋ ରୋଲ୍ କରବାରଟା କଷ୍ଟ ଟିକେ କମ୍। ଆଜ୍ଞା। ଗୀତ ଫିତ ଟିକେ କହେବାରଟା, ଆକ୍ଟିଂ ଟିକେ କରବାରଟା, ଡାନ୍ସ ଫାନ୍ସ ଟିକେ କରବାରଟା। ଆଜ୍ଞା, ଆଜ୍ଞା। କିନ୍ତୁ ଭିଲେନ୍ ରୋଲ୍ କରବାରଟା ଟିକେ କଷ୍ଟ ଆଜ୍ଞା। ଆଜ୍ଞା। କଷ୍ଟ ବଲେ କେନ୍ଟା, ଆମର ଡାଇଲଗ୍ ଯେନ୍ଟା କହୁଛୁଁ, ଆଜ୍ଞା। ପୁରା ପେଟ୍ ଭିତରୁ ବାହାର କରି କରି ଡାଇଲଗ୍ କହେବାର୍ ପଡୁଛେ। ଆଜ୍ଞା, ଆଜ୍ଞା। ପୁରା ଟିକେ ରଡ଼ବାର୍ ବି ରଡ଼ବାର୍ ପଡୁଛେ। ହଁ, ହଁ, ହଁ। ତ ରଡ଼ବାର୍ ଲାଗି ଟିକେ ଏଲାର୍ଜି ବି ଟିକେ ଏସି, ଟିକେ ହାଲିଆ ବି ଲାଗ୍ସି ଆଜ୍ଞା। ଆଜ୍ଞା, ଆଜ୍ଞା। ଆଉ ହିରୋ ରୋଲ୍ କରବାଟା ଗୀତ ଯାର ଯଦି କଣ୍ଠ ଠିକ୍ ଅଛେ, କଣ୍ଠ ଭଲ୍ ଅଛେ, ଗୀତ ମାଧ୍ୟମରେ ଲୋକକେ ମୋହିତ କରବାଟା। ଆଜ୍ଞା। କିନ୍ତୁ 10-15 ବର୍ଷ ପୂର୍ବରୁ ମୋର୍ ବି କଣ୍ଠ ଠିକ୍ ଥିଲା ଆଜ୍ଞା। ଆଜ୍ଞା। ଯେତେବେଲେ ଭିଲିଆନ୍ ରୋଲ୍ କରଲି, ଆଜ୍ଞା, ଆଜ୍ଞା। ତ ରଡ଼ି ରଡ଼ି କରେ ଏକା କଣ୍ଠ ଖରାପ ହେଇଗଲା। ଟିକେ ହଁ ଆଜ୍ଞା। ଖରାପ ତ ନାଇଁ ହେଲା, ଚାଲିଛେ ବଲ ନା। ହଏ, ଚାଲିଛେ ବଲନ୍ ତ, କିନ୍ତୁ ସେ ସୁରିଲା ଆବାଜଟା ନେଇ ବାହାରବାର ନାଇଁ ବି। ହଁ, ହଁ, ହଁ। ହଏ। ବହୁତ ସୁନ୍ଦର ଆଜ୍ଞା। ସେନେ ସରଲା ପରେ ଆପଣ ଆଉ କେନେ ସୁଯୋଗ ମିଲଲା ଆପଣଙ୍କୁ? ସେନୁ ବର୍ଷେ ଖଣ୍ଡେ ମୁଇଁ ପଦମପୁରକେ ଗଲି। ତ ସେନେ ବି ଆପଣକେ ହିରୋ ରୋଲରେ ଅଭିନୟ କରବା ଲାଗି ମିଲଲା ନା ଭିଲେନ୍ କଲେ ନା? ନାଇଁ, ଭିଲିଆନ୍ ଏକା କଲି। ତାନକେ ଭିଲେନ୍ କରତେ ଚାଲିଲେ। ତାନକେ ଭିଲିଆନ୍ କରତେ ଚାଲିଲି। ଆଜ୍ଞା, ଆଜ୍ଞା। ତାପରେ ସେନ ବର୍ଷେ ଖଣ୍ଡେ ରହିଲି, ଆର୍ ଟିକେ ଦୂର ହେଲା ମୋକେ ସେ ଗାଁ। ଆଜ୍ଞା। ଆମର ଦଶପୁର ଫରଙ୍ଗ ଆଗକେ। ଆଚ୍ଛା, କେନ୍ ଗାଁ ବୋଇଲେ ଆଜ୍ଞା, ଦଶପୁର? ଏଇଟା ଆମର ଫରଙ୍ଗ ଆଗକେ ଅଛେ ତ, ବୈରଗୁଡ଼ା ଲେଖା ଏଇଟା ପଦମପୁର। ଓ, ପଦମପୁର, ସେ ପଦମପୁର, ନାଇଁ? ଆଜ୍ଞା, ଆଜ୍ଞା, ସେ ପଦମପୁର। ଆଜ୍ଞା। ସେନ ଟିକେ ମୋକେ ଦୂର ହେଲା, ଆମର ଗାଁରୁ କମ୍ ସେ କମ୍ ବି 50 କିଲୋମିଟର ଖଣ୍ଡେ ପଡ଼ିଛେ ମତେ। ଆଜ୍ଞା। ତ ତେନେ କେନ୍ ନେକେ ଆସଲେ ଆଜ୍ଞା, ପଦମପୁର ସରଲା ପରେ? ପଦମପୁର ସରଲା ପରେ ଆଜ୍ଞା, କୁଏଣ୍ଟପଦର। ଆଜ୍ଞା, ଆଜ୍ଞା। କୁଏଣ୍ଟପଦର ଆସଲି। କୁଏଣ୍ଟପଦର ନେ ଆମର ହୁକପତ ନାଗେଶ, ଯେନ୍ କି ଅନକାପୁରରେ ହିରୋଇନ, ନମସ୍କାର, ଯେନ୍ କି ଆମର ଅନକାପୁରରେ ହିରୋଇନ କରୁଥିଲେ। ଆଜ୍ଞା। ସେ ତାକର ଲେଖା। ଆଜ୍ଞା। ସେ ହୁକମତ ନାଗେଶ କହେଲେ ଯେ, ନାଇଁ, ଆମର ନେ ଗୋଟେ ବି ନାଟ କରୁଛୁଁ। ଆଜ୍ଞା। ନାଟ କରମୁ ବୋଲି କରି ଚେଷ୍ଟା ଚାଲିଛେ, କଲାକାର ମନକେ ଠୁଲ ଠାଲ କରୁଛେଁ। ତ ଆପଣ ବି ଚାଲନ୍ ଆଜ୍ଞା, ଆଉ ମୋର୍ ନେ ଏଟା ଅଭିନୟ କରବେ, ଭିଲିଆନ ରୋଲ ଏକା କରବେ। ଆଜ୍ଞା। ତମେ ତ ତମର ଗାଁ ନାଟରେ ବି କରୁଥିଲ, ପଦମପୁର ବି ଯାଉଥିଲ, ତ ଏତ୍କି ଦୂର କେଁ ଯେ ଯିବ, ଆମର ଗାଁର ନାଟରେ କରବେ ବୋଲି କରି କହିଲା କି ଠିକ୍ ଅଛେ, ପାଖର କଥା ଏ। ଆଜ୍ଞା। ଆଉ ତମର ନେ କରବି ବୋଲି କରି କହିଲି। ଆଉ ଆସଲି କୁଏଣ୍ଟପଦର। ଆଜ୍ଞା। କୁଏଣ୍ଟପଦରରେ କରଲୁ ଆଜ୍ଞା। ଆଉ ଆପଣ ମୁଇଁ କୁଏଣ୍ଟପଦର ନାଟକର ମାନେ ଫାଷ୍ଟ ମାନେ ଷ୍ଟାର୍ଟିଂରୁ ମିଲଲା ନା କିନ୍ ଆଉ କେତେ ମଞ୍ଚ ଖଣ୍ଡେ ସେମାନେ କରି କରି ଆପଣଙ୍କୁ ସୁଯୋଗ ମିଳିଥିଲା? ନାଇଁ ଆଜ୍ଞା, ଷ୍ଟାର୍ଟିଂରୁ ଏକା। ଆଜ୍ଞା, ଆଜ୍ଞା। ଷ୍ଟାର୍ଟିଂରୁ ଏକା ମୁଇଁ ଏଟା କରଲି କୁଏଣ୍ଟପଦର ନାଟକରେ। ଆଜ୍ଞା। ନାଟକ ତ ଆମେ ଜାଦା ରିହର୍ସାଲ ନେଇ କରି ଏକା। ଆଜ୍ଞା। 2-3 ଦିନ ଖାଲି ରିହର୍ସାଲ କଲୁ। ଆଜ୍ଞା। ଆଉ ରିହର୍ସାଲ କରଲା ପରେ, 2 ଦିନ ରିହର୍ସାଲ କରଲା ପରେ 3 ନମ୍ବର ଦିନେ ନାଟ ଓପନ କରିଦେଲା। ଆଜ୍ଞା। ତ ଓପନ ଦିନେ କେନ୍ଟା ହେଇଛେ ଆଜ୍ଞା, ମୁଇଁ ତ କରୁଥିଲି ଭିଲିଆନ କରବି ବୋଲି କରି ମୁଇଁ ଆସିଛେ ଏକା। ଆଜ୍ଞା। ତ ଆଚାରୀ ଦା, ହଁ, ହଁ, ହଁ। ଆଚାରୀ ଦା, ନମସ୍କାର। ଆଚାରୀ ଦା ବି ଆସଲେ। ଆଜ୍ଞା। ଆଉ ସେ କହିଲେ ଯେ ନାଇଁ, ଆମେ ଦୁଇ ଭାଇ କରମୁ। ସେନା ମୁଇଁ ବି କରବି। ଆଜ୍ଞା। ଆଉ ତୁଇ ବି କରବୁ ବୋଲି କରି କହିଲେ। ମୁଇଁ ଏଟା କ୍ୟାରେକ୍ଟର ଭିଲିଆନ କରବି। ଆଜ୍ଞା। ଆଉ ଯେନ୍ଟା ହେବା ବହିର ହିସାବରେ ଯେନ୍ଟା ଅଛେ, ସେଟା ତୁଇ କରବୁ ବୋଲିକିନା କହେଲେ। ଆଚାରୀ ସଙ୍ଗେ ବି କରନୁ ଆମେ କମ୍ ସେ କମ୍ ବି 3 ବର୍ଷ ଖଣ୍ଡେ କଲୁ ଆଜ୍ଞା, ଆଚାରୀ ସାଙ୍ଗେ। ମାନେ ଜଡ଼ିତରେ ବୋଲ। ଜଡ଼ିତରେ, ହଏ। ଆଜ୍ଞା। ଆଉ ତାପରେ ତାକର କେନ୍ଟା ଗୋଟେ ପ୍ରୋବ୍ଲେମ୍ ହେଲା ଆଚାରୀ ଦାର। ହଁ। ତ ସେ ପାର୍ଟି ଛାଡ଼ିଦେଲା, ଛାଡ଼ିଦେଲାକେ ମୁଇଁ ଜଣେ ସେନ ଭିଲେନ୍ ରୋଲ୍ ଏକା କରଲି। ଆଜ୍ଞା। ଆଜ୍ଞା। ତ ଆପଣ ଯେନ୍ ହୁକମତ ନାଗେଶ ଆଜ୍ଞା ଥିଲେ, ସେ ଜାଗାର ଆଚାରୀ ଆଜ୍ଞା ଥିଲେ, ତ ଏତ୍କି ମାନେ ଏଡ଼େ ଏଡ଼େ ବଡ଼ ଆକ୍ଟର ମାନ ସାଥେ ଆପଣ ଯେନ୍ ଅଭିନୟ କଲେ, ତ ଆପଣ କେତେ ଖୁସି ଥିଲେ ଆଜ୍ଞା ସେ ଜାଗାରେ? ଆଜ୍ଞା, ଦେଖନ୍, ହୁକମତ ନାଗେଶକେ ପ୍ରାୟ ଲୋକ୍ ଜାଣସନ୍, ଅନକାପୁର ନାୟିକା ବୋଲିକିନା। ଆଜ୍ଞା। ଆଉ ଗଣେଶ ଆଚାରୀକେ ବି ପ୍ରାୟ ଲୋକ୍ ଜାଣସନ୍। ଆଜ୍ଞା। ତ ଏନ୍ତି ବଡ଼ ବଡ଼ କଲାକାର ମାନଙ୍କର ସଙ୍ଗେ ମିଶିକରି କଲା ପ୍ରଦର୍ଶନ କରବାଟା ନିଜକେ ବି ଗୋଟେ ଗର୍ବ ଏ। ଆଜ୍ଞା, ଆଜ୍ଞା। ଆଉ ସେଥିର୍ ଲାଗି ମତେ ବହୁତ ଖୁସି ଲାଗୁଥିଲା ଆଜ୍ଞା। ବହୁତ ଖୁସି ଲାଗେ। ସେନର୍ ଟିକେ ଡାଇଲଗ ଟିକେ ଶୁଣେଇ ଦେନ୍ ଆଜ୍ଞା। ଯେହେତୁ କଏଁଟପଦର ନାଟକଟା ତ ବହୁତ ରନିଂ କରିଛେ, ଯେନ୍ଟା କି ଖରାପ ଝିଅର ଗପ। ଆଜ୍ଞା। ସେନର୍ ଡାଇଲଗ ଟିକେ ଶୁଣେଇଦେଲେ ଆମର ଦର୍ଶକ ବନ୍ଧୁ ଖୁସି ଲାଗତା ଆଜ୍ଞା। ହଁ, ସେନର୍ ଡାଇଲଗ ବି ବର୍ଷେ ହେଲା ଛାଡ଼ି ଦେଲାଟା। ଆଜ୍ଞା। ତ ସେନର୍ ବି ମଝିର ଡାଇଲଗ ଗୋଟେ ଏକା ଶୁଣେବି। ସେନର୍ ଡାଇଲଗ ହଉଛି ଆଜ୍ଞା, ଆମର ସେନର୍ ନାୟିକା ଥିଲେ, ତାକର ନାଁ ମମତା। ଆଜ୍ଞା। ଆଉ ହିରୋର ନାଁ ମାନସ। ଆଜ୍ଞା। ତ ଦୁଇ ଜଣ ପ୍ରେମ ଯେତେବେଲେ କରସନ୍, ପ୍ରେମ କଲା ବେଲକେ ସେଟାକେ ଦେଖି ପକେସି ସେନାପତି। ଆଜ୍ଞା, ଆଜ୍ଞା। ସେନାପତି ଦେଖଲା ପରେ ଏଟା ଯେହେତୁ ଚକ୍ରାନ୍ତ କରବାର ଅଛେ ପଦ୍ମାବତୀ ସାଙ୍ଗେ ମିଶିକିନା। ଆଜ୍ଞା, ଆଜ୍ଞା। ତ ପଦ୍ମାବତୀ ସାଙ୍ଗେ ମିଶିକିନା ଯେତେବେଲେ ଚକ୍ରାନ୍ତ କରବାର ଅଛେ, ସେତ୍କି ବେଲେ ପଦ୍ମାବତୀକେ ଯିକର ସାକ୍ଷାତ କରସି। ହ୍ୟାଲୋ, ଏ ପଦ୍ମାବତୀ, ଆରେ ତମେ ଏଠି କଣ ଦେଖୁଛ? ସେପଟେ ତମ ସଉତୁଣୀ ଝିଅ ମମତା, ସେ ଏଇ ରାଜ୍ୟର ରାଜପୁତ୍ର ମାନସ ସହିତ ଏମିତି ପ୍ରେମ ସମ୍ପର୍କ ରଖିଛନ୍ତି। ଯଦି ସେମାନେ ଯଦି ଦୁହେଁ ମିଶି ଯଦି ଏମିତି ପ୍ରେମ ସମ୍ପର୍କ ରଖି ବିବାହ କରିଦେଲେ, ଆରେ ତମେ ରାଜ୍ୟରେ କେବେ ହେଲେ ପାଟରାଣୀ ହେଇପାରିବନି, କି ମୁଁ ମଧ୍ୟ ଏ ରାଜ୍ୟରେ କେବେ ହେଲେ ରାଜା ହେଇପାରିବିନି। ତେଣୁକରି ନିହାତି ଆମକୁ ଗୋଟାଏ ଚକ୍ରାନ୍ତ ରଚନା କରିବାକୁ ପଡ଼ିବ। ଏଇ ନାଇଁ ପଦ୍ମାବତୀ, ଏ କଥାଟା ମନ୍ତ୍ରୀ ମହାଶୟ ପାଖରେ ଜମାରୁ କହିବନି। ତାହେଲେ? ତାପରେ ପଦ୍ମାବତୀ କହେସନ୍, ଆଜ୍ଞା। ତାହେଲେ କେମିତି ଚକ୍ରାନ୍ତ ରଚନା କରବା, ଶୀଘ୍ର ପ୍ରକାଶ କର ବୋଲେ, ସେନ ଗୋଟେ ଗୀତ ଅଛେ। ଆଜ୍ଞା। ଶୁଣ ଆଲୋ ପଦ୍ମାବତୀ, ଏ ଶୁଣ ଆଲୋ ପଦ୍ମାବତୀ, ଆଜି ଯାହା ଘଟିଛି, ତମରି ଝିଅ ମମତା ପ୍ରେମେ ମାତିଛି। ଶିବ ମନ୍ଦିରେ ଦେଖି ଆସିଛି, ପ୍ରେମ ଲୀଳା ଚାଲିଛି। ଶିବ ମନ୍ଦିରେ ଦେଖି ଆସିଛି, ପ୍ରେମ ରାସଲୀଳା ଚାଲିଛି। ଶିବ ମନ୍ଦିରେ ଦେଖି ଆସି ପ୍ରେମ ଲୀଳା ଚାଲିଛି। ଶିବ ମନ୍ଦିରେ ଦେଖି ଆସି ରାସଲୀଳା ଚାଲିଛି। ବହୁତ ସୁନ୍ଦର ଲାଗଲା, ଯେହେତୁ ଆମର ଦର୍ଶକ ବନ୍ଧୁ ମାନକେ ଯେନ୍ଟା ମାନେ ଗୋଟେ ମାନେ ପୁରୁଣା ହେଇଗଲା, ଗଲା ଜିନିଷ, ଛାଡ଼ି ଦେଲା ଜିନିଷକେ ଟିକେ ବି ଆଜ୍ଞା, ଆଗକେ ଟିକେ ଆନବାକେ ଟିକେ ମାନେ କଠିନ ଲାଗିଯାଏସି। ହଏ, କଷ୍ଟ ଲାଗ୍ସି। ହଏ। ତ ଏବେ ବର୍ତ୍ତମାନ ସେ ନାଟ ତ ଚାଲଲା ପରେ ଆଜ୍ଞା, ଏବେ ଯେନ୍ ବର୍ତ୍ତମାନ ନାଟଟା କରୁଛନ୍, ଆଜ୍ଞା। ଏ ନାଟଟା ମାନେ ଆପଣକେ କେତେ ଖୁସି ଲାଗୁଛେ? ଆଜ୍ଞା ଦେଖୁନ୍, ସେ ନାଟକରେ ମୋରଟା ଫାର୍ଷ୍ଟ ନୁ ଲାଷ୍ଟ ପର୍ଯ୍ୟନ୍ତ ଅଭିନୟ ଥିଲା। ଆଜ୍ଞା। ତ ଇନ ଫାର୍ଷ୍ଟ ଏଣ୍ଟ୍ରି କରି ସାରଲା ପରେ, ନିଜର ପୁଅ ସହିତ ସାକ୍ଷାତ କରଲା ପରେ। ଆଜ୍ଞା, ଇନେ ଆପଣଙ୍କର ନିଜର ପୁଅ ବି ଅଛନ୍ ନି କି? ହଁ, ପୁଅ ଅଛନ୍ ଆଜ୍ଞା। ଆଜ୍ଞା। ଗୋଟେ ଆମର ଇ ନାଟର ଷ୍ଟୋରି ଅଛେ, ସେନାପତିର ପୁଅ ସାଇଡ୍ ହିରୋ, ଆଉ ରାଜ୍ୟର ଚାକରାଣୀର ପୁଅ ହଉଛେ ମେନ୍ ହିରୋ, ଯେନ୍ଟା କି ଆମର ପ୍ରବୀଣ ହଉଛନ୍ ଏଟା ଚାକରାଣୀର ପୁଅ। ଆଜ୍ଞା। ଆଉ ସେକେଣ୍ଡ ହିରୋ ଯେନ୍ଟା, ସେଟା ହଉଛନ୍ ସେନାପତିର ପୁଅ। ଆଜ୍ଞା, ଆଜ୍ଞା। ପୁଅ ସଙ୍ଗେ ଏଟା ମାମା ମାୟାଧର ସାଙ୍ଗେ ଷଡ଼ଯନ୍ତ୍ର ଟିକେ ହେସି। ଆଜ୍ଞା। ଷଡ଼ଯନ୍ତ୍ର ହେଲେ ତାପରେ ଯୋଉ ରାଜାକେ ସାକ୍ଷାତ କରମୁ ବୋଲିକିନା କହିଲେ, ସେ ଜାଗାରେ ଏକା ଆମର ହିରୋ, ସାଇଡ୍ ହିରୋ ଯେନ୍ ଏଣ୍ଟ୍ରି କରସନ୍, ଆଜ୍ଞା। ନିଜର ପୁଅ ଯେନ୍ଟା, ଆଜ୍ଞା। ସେ ହିରୋ ଏଣ୍ଟ୍ରି କରସନ୍। ତ ସେତ୍କି ବେଲେ ସାକ୍ଷାତ କରି ସାରଲା ପରେ ହିରୋ କାଣା ପଦେ ତାକର ଗୀତ ଅଛେ, ଆଜ୍ଞା। ଗୀତ ସାରଲା ପରେ ଆମେ ଯେନ୍ଟା ପ୍ରସ୍ଥାନ କରୁଛୁଁ, ଆଜ୍ଞା। ପ୍ରସ୍ଥାନ କରଲା ପରେ ସେଟା ମୋରଟା କରିବ କରିବ 2-2.5 ଘଣ୍ଟା ପରେ ଆମର ହିରୋ ହିରୋଇନ୍ ମିଲନ ସିନ୍ ସରଲା ପରେ ଏକା ଆପଣଙ୍କର ଅଛି। ମୋର୍ ସିନ୍ ଅଛି। ଆଜ୍ଞା, ଆଜ୍ଞା। ତ ସେନର୍ ଆର୍ ଇନର୍ ଟିକେ ଡିଫରେନ୍ସ ଅଛେ, ଯେହେତୁ 1-2 ଘଣ୍ଟା ଗ୍ୟାପ୍ ଅଛେ। ଆଜ୍ଞା। କିନ୍ତୁ ଲାଷ୍ଟ ଆଡ଼େ ପୁରା ଲାଗିକର ଅଛେ। ଲାଗିକର ଅଛେ। ଲାଷ୍ଟ ପତେ ଲାଗିକର ଅଛେ। ଆଜ୍ଞା। ସେନ ବି ଭଲ୍ ଲାଗୁଥିଲା, ଇନ ବି ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ଆଜ୍ଞା। ତ ଇନର୍ ଡାଇଲଗ ପଦେ ଆମର ଦର୍ଶକ ବନ୍ଧୁ ମାନକେ ଆଉ ଗୀତ ଟିକେ ଅଛେ ବୋଲେ ଟିକେ ଶୁଣେଇଦେଲେ ଭଲ୍ ହେତା ଆଜ୍ଞା। ହଁ, ଇନର ଏଣ୍ଟ୍ରି ଡାଇଲଗ। ଆଜ୍ଞା। ମୁଇଁ ତ ବ୍ଲଗ ଭିଡ଼ିଓରେ ବି କହିଛେଁ। ଆଜ୍ଞା, ଆଜ୍ଞା। ସେ ଡାଇଲଗ ଏକା। ତ ଶୁଣନ୍, ଫେର୍ ବି ସାକ୍ଷାତକାରରେ କହିଦେବାଟା ଠିକ୍ ହେ। ଭଲ୍ ଆଜ୍ଞା, ହଁ। ମୁଁ ରୁଦ୍ର ବଳିୟାର ସିଂ, ହେଇ ନୀଳକନ୍ଦ ସାମ୍ରାଜ୍ୟର ମହାମାନ୍ୟ ସେନାପତି, ଯାର ନାମ ଶୁଣିଲେ ସମୁଦ୍ରରୁ ଲଘୁଚାପ ସୃଷ୍ଟି ହୁଏ, ଲଘୁଚାପ। ଆକାଶରୁ ଝଡ଼ ବାତ୍ୟା ମାଡ଼ି ଆସେ, ଝଡ଼ ବାତ୍ୟା। ଗାଁ, ଗଣ୍ଡା, ସହର, ବଜାର, ସମସ୍ତଙ୍କ ଠାରେ ଶୂନଶାନ ହେଇ କୋକୁଆ ଭୟ ଖେଳିଯାଏ, କୋକୁଆ ଭୟ। ସମସ୍ତେ କହନ୍ତି, ଏଇ ସେନାପତି ରୁଦ୍ର ବଳିୟାର ସିଂ ଆସୁଛି ମାନେ ଦୁଲୁ ଦୁଲୁ ଦୁଲୁକିଲା କଳା ଷଣ୍ଢ ମାତିଲା। ଗଣ୍ଡା, ସହର, ବଜାର। ତାପରେ ଗୀତ ଅଛି ଆଜ୍ଞା। ଆଜ୍ଞା, ଆଜ୍ଞା। ସଂକ୍ରାନ୍ତ ପରେ ଏଇଟା ପହଲା ଏଣ୍ଟ୍ରି ଡାଇଲଗ, ତାପରେ ମଝିରେ ଫେର୍ ଆଉ ଗୋଟେ ଡାଇଲଗ ଅଛି। ସାର୍। ତାପରେ ଗୀତ ଅଛି। ନୀଳକନ୍ଦ ରାଜ୍ୟ ହେବ ମୋର ହାତ, ନୀଳକନ୍ଦ ରାଜ୍ୟ ହେବ ମୋର ହାତ, ସ୍ୱପନ ହେବ ମୋ ପୂରଣ। ଛିନ୍ନ ଭିନ୍ନ କରି ରାଜାଙ୍କ ମସ୍ତକ, ଛିନ୍ନ ଭିନ୍ନ କରି ରାଜାଙ୍କ ମସ୍ତକ, ରାଜ୍ୟ ପୁତ୍ର ହେବ ରାଜନ। ପୁତ୍ର ମୋର ଏ କୋଇ ବିଶିକେଶନ, ବାହୁବଳେ ବୀର ବଳିଆର। ପୁତ୍ର ମୋର ଏ କୋଇ ବିଶିକେଶନ, ବାହୁବଳେ ବୀର ବଳିଆର। ରାଜା ଝିଅଙ୍କୁ ସେ କରିବ ବିବାହ, ରାଜା ଝିଅଙ୍କୁ ସେ କରିବ ବିବାହ, ଦୁର୍ଗେଶ କରଇ ବିଚାର। ନୀଳକନ୍ଦ ରାଜ୍ୟ ହେବ ମୋର ହାତ, ସପନ ହେବ ମୋ ସାକାର। ନୀଳକନ୍ଦ ରାଜ୍ୟ ହେବ ମୋର ହାତ, ସପନ ହେବ ମୋ ପୂରଣ। ଛିନ୍ନ ଭିନ୍ନ କରି ରାଜାଙ୍କ ମସ୍ତକ, ଛିନ୍ନ ଭିନ୍ନ କରି। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେନ୍ଟା କି ଆମର ବର୍ତ୍ତମାନ ରାତି ସପନକୁ କରିଛି ସାଥୀର ଯେନ୍ ଗୀତଟି ଆଉ ଡାଇଲଗଟି ଶୁଣେଇଦେଲେ ଆଜ୍ଞା, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଉ ଆମର ଦର୍ଶକ ବନ୍ଧୁମାନେ ବି ଦେଖିକରି ଆପଣକେ ଯେନ୍ ଡାଇଲଗ ଶୁଣେଇଛନ୍, ଯେନ୍ ଶ୍ରଦ୍ଧା ହଉଛନ୍, ଆଜ୍ଞା। ବହୁତ ଖୁସି ହଉଛନ୍ ଆଜ୍ଞା ଆମର ଦର୍ଶକ ବନ୍ଧୁମାନେ ବି। ତ ଗୋଟେ କଥା ଆଜ୍ଞା ମୁଇଁ କହିବି, ଇନେ ବି ତ ଆପଣଙ୍କର ଗୋଟେ ମାମୁଁ ଅଛନ୍। ହଁ ଆଜ୍ଞା। ଆଜ୍ଞା। ସେ ଖରାପ ଝିଅରେ ବି ଥିଲେ, ଖରାପ ଝିଅରେ ଥିଲେ ମାମୁଁ ସତ୍ୟାନାଶ। ଆଜ୍ଞା। ଆଉ ଇନ ଅଛନ୍ ମାମୁଁ ମାୟାଧର। ତ ଆପଣଙ୍କର ସେନେ ଯେନ୍ ଅସଲିରେ କାଣା ଲାଗସନ୍ ଆପଣଙ୍କର? ଅସଲିରେ ବେଲେ ଦେଖନ୍, ଏଟା ଆମର୍ ବାପା ମାନେ ଛଅ ଭାଇ। ଆଜ୍ଞା। ତ ଆମର୍ ଏକ ନମ୍ବର ଆମର୍ ବଡ଼ ବାପା, ଆଜ୍ଞା। ତାପରେ ଆମର୍ ବାପା, ଆଜ୍ଞା। ତାପରେ ମଝିରେ ଆଉ ଗୁଟେ ଅଛନ୍, ଆଜ୍ଞା। ତାପରେ ଆଉ ଗୁଟେ ବି ଅଛନ୍ ମଝିରେ। ଆଜ୍ଞା। ଆମର୍ 5 ନମ୍ବର କାକା, ତାକର୍ ପୁଅ ଏକା। ଆଜ୍ଞା, ଆଜ୍ଞା। ଆମର ଯେନ୍ ମାମା ରୋଲ୍ କରଛନ୍ ଯେ, ଆଜ୍ଞା। ଆମେ ପୁରା ଗୁଟେ ଖାନଦାନର। ମାନେ ଦୁଇ ଭାଇ। ଦୁଇ ଭାଇ ଏକା। ଆଜ୍ଞା, ଆଜ୍ଞା। ତ ଦୁଇ ଭାଇ ମାନେ ଗୁଟେ ମଞ୍ଚରେ କରୁଛନ୍ ଆଉ ଯେନ୍କି ମାମୁଁ ଭଣଞ୍ଜା କରୁଛନ୍, ତ ସେନେ ଆପଣ କେତେ ଖୁସି ଅଛନ୍ ଆଜ୍ଞା, ଆଉ କେନ୍ତା ଆପଣକେ ଫିଲ୍ ହଉଛେ ସେ କଥା? ଆଜ୍ଞା, ଇଟା ଗୁଟେ ଖୁସିର କଥା ବି ଆଏ। ଆଜ୍ଞା। ସେ ଆମର ଭାଇ ମତେ ଯେନ୍ତା ମାନସି, ଆଜ୍ଞା। ଏନ୍ତି ସହଜେ ବେଲେ ମୋର୍ ପାଖେ ଠିଆ ନି ଉଠେ, ଆଜ୍ଞା। କିମ୍ବା କଥା ବି ନି ହେ ମୋର୍ ସାଙ୍ଗେ ଭଲ୍ କରି। ଆଜ୍ଞା, ଆଜ୍ଞା। କିନ୍ତୁ ଷ୍ଟେଜରେ ଗଲେ ଆମେ ଯେନ୍ଟା ମା ସରସ୍ୱତୀ ଯେନ୍ତା ଦେଇଛନ୍, ଆଜ୍ଞା। ସେ ଆମର କଳା ହିସାବରେ ଏକା ଆମେ ଷ୍ଟେଜରେ ଗଲେ, ସେଟା ଆମେ କଳା ପ୍ରଦର୍ଶନ ହିସାବରେ ଯାହା କଥାବାର୍ତ୍ତା ଅଛେ, ଷଡ଼ଯନ୍ତ୍ର ହଉ କିମ୍ବା ମଜାକିଆ ହଉ କି ଯେନ୍ଟା ବି ହଉ, ଆଜ୍ଞା, ଆଜ୍ଞା। ସେଟା ଆମେ ଷ୍ଟେଜରେ କରସୁଁ ଆଜ୍ଞା। ଆଜ୍ଞା। କିନ୍ତୁ ଷ୍ଟେଜରୁ ପେଣ୍ଟିଂ ରୁମ୍କେ ଆସଲା ପରେ ବି ସେ ମୋର୍ ସାଙ୍ଗେ ଭଲ୍ କରି କଥା ଏକା ନାଇଁ ହେ, ଯେହେତୁ ବଡ଼ ଭାଇ ବୋଲିକରି ମାନସି ମତେ। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର କଥା ଆଜ୍ଞା, ବହୁତ ଖୁସି ଲାଗଲା, ଯେହେତୁ ଆମେ ଭିତରେ କଥା ଗୋଟେ ବି ଟିକେ ଜାଣି ପାରଲୁ। ଆଜ୍ଞା। ଆପଣଙ୍କର ଆଉ ଯେନ୍ କି ମାୟାଧର ଯେନ୍ ଅଭିନୟ କରିଛନ୍, ଆଜ୍ଞା। ସେ ଆଜ୍ଞାଙ୍କର ଭିତରେ। ତ ଆଜ୍ଞା, ଆଉ ଗୋଟେ କଥା, ଆପଣ ଯେନ୍ ଏବେ ଆମର୍ ନାଟ୍ୟ ଜଗତ, ମାନେ ଫିଲ୍ମ ଜଗତ ଅଛେ, ଅପେରା ଜଗତ ଅଛେ, ଆଜ୍ଞା। ତ କେନ୍ ମାନେ ଭିଲେନ୍କେ ମାନେ ଆପଣ ଦେଖିକରି ଅନୁସରଣ କରିକରି ଟିକେ ଡାଇଲଗ୍ ଟିକେ ତାଙ୍କର ଭଲ୍ ଲାଗ୍ସି, ତ ସେ କଥା କିଛି କହନ୍। ନାଇଁ, ହେନ୍ତା ତ ଫିଲ୍ମ ଦୁନିଆ କି ହେନ୍ତା ଯାତ୍ରା ଦୁନିଆକେ ମୁଇଁ ଟିକେ ଦେଖିକରି ଚେଷ୍ଟା ନାଇଁ କରବାର୍। ଆଜ୍ଞା। ରିଏଲ୍ କଥା କହେବାକେ ଗଲେ, ସାର୍। ମୁଇଁ ଇଟା ମୋର୍ ଭାବନା। ଆଜ୍ଞା। ମୁଇଁ ଭାବୁଛେ ଯେ ଇଟା କାହାକେ ଦେଖିକରି ଫଲୋ, ଅବଶ୍ୟ ଫଲୋ କରବାଟେ। ଆଜ୍ଞା, ଆଜ୍ଞା। ଫଲୋ କରବାଟେ। ମୁଇଁ ଇଟା ଆମର ରାଇମୋହନ, ଆଜ୍ଞା। ଆଉ ଦୈତାରୀ ପଣ୍ଡା। ଆଜ୍ଞା। କେତେବେଲେ ତାକର ଡାଇଲଗ୍ ମାନେ ବି ଟିକେ ଟିକେ ପଲେଇ ଆସି, କିନ୍ତୁ ଭଏସଟା ମୋର୍ ହେନ୍ତା ନାଇଁ ହେ। ନାଇଁ ଆସେ, ହଁ। ରାଇମୋହନ ଏନ୍ତି ନାଇଁ ହେ, କିମ୍ବା ଆମର ଦୈତାରୀ ଆଜ୍ଞାକର ହେନ୍ତେ ବି ଭଏସ୍ ମୋର୍ ନାଇଁ ହେ। ନାଇଁ ହେ। କିନ୍ତୁ ତାକର ଡାଇଲଗ୍ ସଂଳାପ, ତାକର ଆକ୍ଟିଂଟା କରବାକେ ଟିକେ ଚେଷ୍ଟା କରସି। ଚେଷ୍ଟା କରସନ୍। ଆଜ୍ଞା। ବହୁତ ସୁନ୍ଦର କଥା କହିଲେ, ଯେହେତୁ ଆପଣ ନିଜେ ଯଦି ଗୋଟେ ଡାଇଲଗ୍ କିମ୍ବା ନିଜେ ଗୋଟେ ଅଭିନୟ କରିକି ଦେଖାବି ବୋଲିକରି ଦର୍ଶକକେ ଯେନ୍ ମନ ଭିତରେ ଭାବନା ଅଛେ, ଆଜ୍ଞା। କିମ୍ବା ଆମର୍ ଫିଲ୍ମ ଜଗତର କିମ୍ବା ଅପେରା ଜଗତର ମାନେ ଫଲୋକେ ଆନିକରି ଇ ଭିତରେ ନାଇଁ ପୁରାବାର ନାଇଁ କି? ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର କଥା କହିଲେ ଆଜ୍ଞା। ତ ଆଜ୍ଞା, ଆଉ ଗୋଟେ କଥା ମୁଇଁ ଆପଣକେ କହିବି ଯେ ପୌରାଣିକ ନାଟରେ ଆପଣ ମାନେ କେନ୍ ଭୂମିକା, ମାନେ ମହାଭାରତ କିମ୍ବା ରାମାୟଣରେ କେନ୍ ଭୂମିକାରେ ଆପଣ ବେଶରେ ଦେଖେଇ ପାରତେ ଦର୍ଶକକେ, ସେ କଥା କିଛି କହନ୍। ପୌରାଣିକ ନାଟକ ଯଦି ଏବେ ରିସେଣ୍ଟଲି ଯଦି କରଲେ, କେନ୍ ଭୂମିକା କରି କରି ଆପଣଙ୍କର ମନ ଭିତରେ କେନ୍ ଭୂମିକା ଦେଖେଇ ପାରବି ଦର୍ଶକ ବୋଲି? ଦେଖନ୍, ମୁଇଁ ତ ଯେହେତୁ ଆଗରେ ହିରୋ ରୋଲ୍ କରୁଥିଲି, ଆଜ୍ଞା। ଆଉ ଏବେ ଯେତେବେଳେ ଆମର ଖଳନାୟକ ଭୂମିକା କରୁଛେଁ, ଆଜ୍ଞା। ମୋକେ ସେ ଖଳନାୟକ ରୋଲ୍ ଏକା କରି କର ଲୋକକର ମନକେ ମୋହି ପାରିବି ବୋଲି କର ମୋର ବିଶ୍ୱାସ। ତ ଦୁର୍ଯ୍ୟୋଧନ କି ଦୁଶାସନ ଆଜ୍ଞା? ହଁ, ଦୁଶାସନ ନାଇଁ ତ ଦୁର୍ଯ୍ୟୋଧନ। ଆଜ୍ଞା, ଆଜ୍ଞା। ସେ ଦୁଇଟା ରୋଲ୍ ଭିତରେ ଯେନ୍ଟା ବି ଗୋଟେ କରି ବି ଆପଣ ଦର୍ଶକକେ ଭଲସେ ଦେଖେଇ ପାରବେ। ଆଜ୍ଞା, ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର କଥା କହିଲେ ଆଜ୍ଞା। ତ ଆପଣଙ୍କର ଯେନ୍ଟା କି ଆମର କଳାକାରୀ ତା ବିଷୟରେ ଆମର ଦର୍ଶକ ବନ୍ଧୁମାନେ ବି ଜାଣି ପାରଲେ ଆଜ୍ଞା। ଆଉ ଗୋଟେ କଥା କହିବି ଆଜ୍ଞା ମୁଇଁ ଆପଣକେ, ତ ଆପଣ ଇ ନାଟ ବାହାରେ, ଆଜ୍ଞା। ତ ଆପଣ କେନ୍ ରୋଜଗାର କରସନ୍ କି କାଣା କରସନ୍, ସେ କଥା କିଛି ଆମର ଦର୍ଶକ ବନ୍ଧୁମାନେକେ ଟିକେ ଜଣେଇ ଦିଅନ୍। ନିଶ୍ଚୟ ଆଜ୍ଞା। ଆଜ୍ଞା। ଆଉ ମୁଇଁ ତ ଏଇଟା ପ୍ରକୃତରେ ଚାଷ କାମ ଏକା କରସିଁ, ଚାଷୀ ଲୋକ୍। ଆଜ୍ଞା। ଖେତ୍ ଖଲା ବି ଅଛେ, ଆମର ପିତୃ ଏଇଟା ଅର୍ଜିତ ସମ୍ପତ୍ତି ଅଛେ। ଆଜ୍ଞା। ଆଉ ମୋର୍ ଏନ୍ତି ପେଟ୍ ପାଟଣାର ଯଦି କଥା କହେବେ, ଆଜ୍ଞା। ବୋଇଲେ ମୁଇଁ ଫର୍ଣ୍ଣିଚର କାମ କରସି ଆଜ୍ଞା। ଆଜ୍ଞା, ଆଜ୍ଞା। ବଢ଼େଇ ବୋଲ। ବଢ଼େଇ କାମ। ଆଜ୍ଞା, ଆଜ୍ଞା। ବଢ଼େଇ କାମ କରସି। ଆଉ ଯିଏ ଯଦି ବିହାବର କରୁଛନ୍, ଯାହାର ଯଦି ଝିଅ ଦଉଛନ୍ କେନ୍ ଆଡ଼େ ବିହାବର କରୁଛନ୍ ବୋଇଲେ, ସେ ଲୋକ୍ ଯଦି କହେବେ, ଆମେ ସବୁ ଜିନିଷ୍ ଠିକ୍ ଅଛେ, ଆମର୍ ଘରେ କରୁଛୁଁ, ଆମର୍ ଘରେ ଆସ, ଇ ସାମାନ ପଲଙ୍କ କି ସୋଫା ଗୋଟେ କାଁଟା ଗୋଟେ ବନେଇ ଦିଅ ବୋଲିକରି କହେଲେ, ଆଜ୍ଞା। ସେ କାମ କରସି ମୁଇଁ। ଏବେ ବର୍ତ୍ତମାନ ନାଟରେ ଯେନ୍ ଆପଣ ଏବେ କଣ୍ଟିନ୍ୟୁ ଅଛନ୍, ତ ସେନେ କାଣା କରୁଛନ୍? ଫର୍ଣ୍ଣିଚର କାମ କରୁଛନ୍? ସେଟା ତ ଆଜ୍ଞା ବନ୍ଦ ନାଇଁ ଏବେ। ବନ୍ଦ ନା କି ଆପଣଙ୍କର ଯେନ୍ ଶିଷ୍ୟମାନେ ଅଛନ୍ ବେଲେ? ହଁ, ଅଛନ୍, ଆମର୍ ଭାଇ ଗୋଟେ ବି ଅଛନ୍। ଆଜ୍ଞା, ଆଜ୍ଞା। ଭାଇ ଅଛନ୍, ଆମର୍ ଭାଇ ବି କରସନ୍ ଏବେ। ଆଜ୍ଞା। ହଏ, କିନ୍ତୁ ମେଜର କାମ ମାନେ ଯଦି ପଡ଼ଲା ବୋଇଲେ ସେନ ମତେ ଯିବାକେ ପଡ଼ସି। ଆଉ ଗୋଟେ କଥା ଆଜ୍ଞା, ଆପଣ ଯେନ୍ ଫର୍ଣ୍ଣିଚର କାମ କରି କରି ଦିନ ବେଲା ବି କାମ ଧନ୍ଦା କରି କରି ଘରେ ରାତିରେ ରହୁଥିଲେ, ଆଜ୍ଞା। ତ ଆପଣଙ୍କର ପରିବାର ବି ବେଶ ଖୁସି ଥିଲେ। ଆଜ୍ଞା। ତ ଏବେ ବର୍ତ୍ତମାନ ଆପଣଙ୍କର ପରିବାର କାଣା କହୁଛନ୍, ଇ ନାଟ କରି କରି ଆସିକରି ଯେନ୍ ଏତେ ଦିନ, 8 ଦିନ, 10 ଦିନ, 15 ଦିନ ରହିକରି ଯାଉଛନ୍, ତ ଆପଣଙ୍କର ଘର ପରିବାରରେ କାଣା କହୁଛନ୍ ଫର୍ଣ୍ଣିଚର କାମର ବିଷୟରେ ଆଉ ନାଟ ବିଷୟରେ କାଣା କହେସନ୍? ନାଇଁ, ଦେଖୁନ୍ ଆଜ୍ଞା, ଫର୍ଣ୍ଣିଚର କାମ, ସେଟା ଫର୍ଣ୍ଣିଚର କାମ ତ ମୋର୍ ଏଟା ପହଲାରୁ ଏକା ସେଟା ମୋର୍, ଆଜ୍ଞା। ଏଟା ପେସା ଏ। ଆଜ୍ଞା। ଆଉ ନାଟକ ହଉଛେ ନିଶା। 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 ଏଟା ମତେ ନାଟକ କଳା କରବାର୍ ଲାଗି ଭଲ୍ ଲାଗୁଛେ। ଆଜ୍ଞା। ଆଉ ଇ ଭିତରେ ଆମର୍ ପରିବାର ବି ସପୋର୍ଟ କରୁଛନ୍ ମତେ। ଆଜ୍ଞା, ଆଜ୍ଞା। ମତେ ନିଜକେ ତ ଭଲ୍ ଲାଗୁଛେ, କିନ୍ତୁ ପରିବାର ବି ସପୋର୍ଟ କରୁଛନ୍। ଆଜ୍ଞା। ଆଉ ଯିଏ ଯାର୍ ପରିବାର ଯଦି ସପୋର୍ଟ ନାଇଁ କରବେ, ସାର୍। ସେ କେବେ କଳା ପ୍ରଦର୍ଶନ କରି କରି ଆଗେ ଯାଇ ନାଇଁ ପାରେ। ବହୁତ ସୁନ୍ଦର କଥା କହିଲେ ଆଜ୍ଞା। ତ ସେଟା ବି ଠିକ୍ ହେ, ସେଟା ମୋର ଜିନିଖାନି କଥା। ଆଉ ଏଇଟା ହଉଛେ ମୋର, ସେଟା ମୋର ପେଟ ପାଟନାର କଥା ହେ। ଆଜ୍ଞା। ସେଟା ଯଦି ଏଟା ପେସା ବଲେ ଏଟା ନିଶା, ନିଶା ହିସାବରେ ବି ଚାଲିଛେ ଆଉ। ତ ଆପଣ ଯେନ୍ ଫର୍ଣ୍ଣିଚର କାମ କରୁଛନ୍, ମାନେ ଅଧିକ ଲୋକ ଜାଣିଛନ୍ ନା ଆଜ୍ଞା, ନାଟ ଜଗତକେ ଆସିକରି ଯେନ୍ ଆପଣ ମାନେ ଅଭିନୟ କରୁଛନ୍, ମାନେ ଖଳନାୟକ ଭୂମିକାରେ, ସେନେ ଅଧିକ ଲୋକ ଜାଣିଛନ୍ ଆଜ୍ଞା? ଫର୍ଣ୍ଣିଚର କାମ ସେଟା ଆମେ କିଛି କାର୍ ଘରକେ ଯାଇକିନା ଆମେ କାମ କରୁଛୁଁ। ଆଜ୍ଞା। ଆଉ ସେଟା ଗୋଟେ ଯେନ୍ତା କାମ, ଦୁନିଆର ଆଗେ କିଛି ଏନ୍ତି ଦେଖେଇ କରବାରଟା ନାଇଁ ସେ। ଆଜ୍ଞା। କାଏଁ ଯେ ଆଜିକାଲି ତ ଲେସସ୍ ନାଇଁ ହେ। ଆଜ୍ଞା, ଆଜ୍ଞା। କିଏ ଝି ବହେନ୍ ଗୋଟେ ଦେଲା, କାର୍ ଘରେ ଗୋଟେ ଝି ଗୋଟେ ଦେଲା ବେଲେ ବାହା ଦଉଛେ ବୋଇଲେ ତାର୍ ନେ ଯାଇକର କାମ ଗୋଟେ କରିଦେବାଟା ସେଟା। ଆଜ୍ଞା। ତ ସେନ ତ ଲୋକକେ ପ୍ରଚାର ପ୍ରସାର ନାଇଁ ହେ। ଆଜ୍ଞା, ଆଜ୍ଞା। ମତେ ଯାହା ବି ଲୋକ ଜାଣିଛନ୍, ଉଣା ଅଧିକେ ଯାହା ବି ଜାଣିଛନ୍, ଆଜ୍ଞା। ବହୁତ ଲୋକ ଜାଣିଛନ୍ ବୋଲିକରି ବି ମୁଇଁ ନାଇଁ କହେବାର୍। ଆଜ୍ଞା। ଯାହା ବି ଜାଣିଛନ୍, ମୋର୍ ପରିଚୟଟା ବୋଇଲେ କେବଳ ନାଟ୍ରେ ଏକା ଜାଣିଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ଆଉ ଖାସ୍ କରି ବୋଇଲେ ମୋର୍ ପରିଚୟ ନାଟ୍ରେ ଏକା ମତେ ଜାଣିଛନ୍ ଯେ ସେ ନିଲଜିର୍ ଗୋଟେ ଜଣେ ଅଛନ୍, ତାକର୍ ନାଁ ପୃଥ୍ୱୀରାଜ ସା। ଆଜ୍ଞା। ଆଉ ସେ ନାଟ୍ କରସନ୍ ବୋଲିକରି ନାଟ୍ରେ ଏକା ପରିଚୟ ଆଜ୍ଞା। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସିର କଥା। ଯେହେତୁ ତ ଦେଖୁନ୍ ଆଜ୍ଞା, ଆପଣଙ୍କର ଯେନ୍ ତ ଘର ପରିବାରରେ କିଏ କିଏ ଅଛନ୍ ତ ସେଟା ଟିକେ ଆମେ ନାଇଁ କହିଲେ ଆପଣ, ଆଉ କେତେଟା ପୁଅ ଝିଅ ଆପଣ କେନେ ସେଟା ଟିକେ କହନ୍ ଆମର ଦର୍ଶକ ବନ୍ଧୁମାନେ। ଆଜ୍ଞା, ଆମର ଘର ପରିବାର ଆଜ୍ଞା, ଆମର ବାପା ମା, ଆଜ୍ଞା। ବାପା ତ 2 ବର୍ଷ ହେଲା ଏକ୍ସପାୟାର୍ଡ କରିଗଲେ। ସାର୍। ବାପା ଆଉ ନାଇଁ ହନ୍। ଆଜ୍ଞା। ଆଉ ମା ଅଛନ୍, ଆଉ ଆମେ ଦୁଇ ଭାଇ। ଆଜ୍ଞା। ଆଉ ମୁଇଁ ବି ବାହା ସାହା ହେଲି ନେ, ମୋର ସ୍ତ୍ରୀ, ତାପରେ ପୁଅ ଝିଅ ମୋର ତିନିଟା, ଝିଅ ଗୁଟେ, ପୁଅ ଦୁଇଟା। ଆଜ୍ଞା। ଆଉ ଆମର ଭାଇ ସେନ ତାକର୍ ଘରେ ବି ପୁଅ ଗୁଟେ, ଝିଅ ଗୁଟେ। ଆଜ୍ଞା, ଆଜ୍ଞା। ଝିଅମାନକେ ବାହା ସାହା ଦେଲେ ଆଜ୍ଞା, ଝିଅ କି? ହଁ, ଝିଅ ବଡ଼ଟା ଆଜ୍ଞା, ବଡ଼ ଝିଅ ବାହା ଦେଲି ନେ। ଆଜ୍ଞା। ଆଉ ନାତି ଗୁଟେ ବି ହେଲା ନେ। ଆଜ୍ଞା। ଝିଅ ଘରେ। ଆଉ ବଡ଼ଟା ବାବୁ ଏଟା +3 କରୁଛେ। ଆଜ୍ଞା। ଆଉ ସାନଟା +2 କରୁଛେ। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର କଥା ଆଜ୍ଞା, ଯେହେତୁ ଆପଣଙ୍କର ଯେନ୍ ଘର ପରିବାର ବିଷୟରେ ବି ଆପଣ ଦର୍ଶକ ବନ୍ଧୁମାନକେ ଜଣେଇଦେଲେ। ତ ଆଜ୍ଞା, ଆପଣ ଯେନ୍ ନାଟ କଲା ଭିତରେ ରାତି 8ଟାରୁ ମାନେ 5ଟା ପର୍ଯ୍ୟନ୍ତ, ସକାଳ ପର୍ଯ୍ୟନ୍ତ ହେସି। ଆଜ୍ଞା। ତ ଆପଣ ଯେନ୍ ଶେଷ ଦୃଶ୍ୟ ବେଲେ ଟିକେ ଆପଣକେ କାଣା ଫିଲ୍ ହେସି, ସେ କଥା କିଛି କହନ୍। ହଁ, ଶେଷ ଦୃଶ୍ୟ ତ ବେଲେ ତ ଆଜ୍ଞା, ନାଟରେ ଯିଏ ଯଦି ଖଳନାୟକ ରୋଲ୍ କରିଛେ, ଆଜ୍ଞା। ଫାର୍ଷ୍ଟ ତ କରବାଟେ ଖଳନାୟକ ରୋଲ୍ ଯେ ଯଦି କରିଛେ, ଆଜ୍ଞା। ବୋଇଲେ ତ ଲାଷ୍ଟରେ ଏଟା ହିରୋ ମାରବା, ଆଜ୍ଞା। ନାଇଁ ତ ନିଜକେ ନିଜ୍ ମରବାଟା କିନ୍ତୁ ସୁନିଶ୍ଚିତ ହେ। ଆଜ୍ଞା। ଯେହେତୁ ଆମେ ରାତ ସାରା ଯେନ୍ ଖଳ ପ୍ରକୃତିଟା କରିଛୁଁ, ଆଜ୍ଞା। ସେଟା ସେ ଲୋକକେ ଯଦି ନାଇଁ ମାରଲେ ତାର ଖଳ ପ୍ରକୃତିଟା ଠିକ୍ ନାଇଁ ସେ ବଲସନ୍। ଆଜ୍ଞା, ଆଜ୍ଞା। ସେଟା ପୁରାଣ ଶାସ୍ତ୍ରରେ ବି ଠିକ୍ ନାଇଁ ସେ। ହଁ। ମରବାଟା ସୁନିଶ୍ଚିତ ହେ। ତ ସେଥିର୍ ଲାଗି ଲାଷ୍ଟରେ ମର୍ଡର ଅଛି ଆଉ। ମର୍ଡର ଅଛି। ମର୍ଡର ଅଛି ଲାଷ୍ଟ ସିନ୍ରେ। ଏଟା ହିରୋ ସାଙ୍ଗେ ଆମର ଯୁଦ୍ଧ ହେସି। ଭିଲେନ୍ ଆର୍ ହିରୋ ହାରି ଯାସି, ହାରିଗଲେ ତଲେ ପଡ଼ିଗଲା ବେଲକେ ଚକୁ ନିକଲେଇ କରି ମାରବା ବେଲକେ, ଆଜ୍ଞା। ସେ ନିଜର ପୁଅ ଯେନ୍ଟା ଥିସି, ସେ ଆସିକରି ଚିକେସି, ହେସି, ପୁଅକେ ଲାଗି ଯାସି ସେ ଛୁରୀଟା, ଆଜ୍ଞା। ପୁଅ ମରି ଯାସି। ଆପଣ ବଞ୍ଚି ଯାଉଛନ୍। ମରିଗଲା ପରେ ସେଟା ତୋର୍ ଲାଗି ମୋର୍ ପୁଅ ମରଲା ବୋଲିକରି ଯେନ୍ ମେନ୍ ହିରୋ, ତାକେ ଟିକେ ତାର୍ ନା ଆକ୍ରୋଶଟା ହେସି। ଆଜ୍ଞା। ତ ସେତ୍କି ବେଲକେ ତୋକେ ବି ମାରିଦେବି ବୋଲି କହେଲା ବେଲକେ ସେଟା ସେ ହିରୋ ସେ ଛୁରୀକେ ଘିଚି କରି ମତେ ମାରିଦେସି। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର କଥାଟିଏ କହିଲେ ଆଜ୍ଞା। ତ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣ ସାକ୍ଷାତ କରି କରି କେନ୍ତା ଲାଗଲା ଆଜ୍ଞା? ବହୁତ ଖୁସି ଆଜ୍ଞା। ମୁଇଁ ତ ଆଜି 4 ବର୍ଷ ପୂର୍ବରୁ, ଆଜ୍ଞା। ଆମର କଳା ଆର୍ କଳାକାର, ଆଜ୍ଞା, ଆଜ୍ଞା। ସେନ ବି ସାକ୍ଷାତକାର ଗୋଟେ କରିଥିଲି। ଆଜ୍ଞା। 4 ବର୍ଷ ହେଇଗଲା ସେଟା। ହଁ। ଆଉ ବର୍ତ୍ତମାନ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ସାକ୍ଷାତକାର କରି କରି ମତେ ବହୁତ ଖୁସି ଆଜ୍ଞା, ବହୁତ ଗର୍ବିତ ଲାଗୁଛେ। ଆଜ୍ଞା। ଆଉ ସମସ୍ତ ଦର୍ଶକ ବନ୍ଧୁକେ ମୁଇଁ ଅନୁରୋଧ କରବି, ନମସ୍କାର କରବି ଯେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସମସ୍ତେ ଦେଖନ୍, ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଆଉ ବେଲ୍ ଆଇକନ୍ ନିଶ୍ଚୟ ଦବାବେ ଆଜ୍ଞା। ଆପଣ ଆମର ଯେନ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆସିକରି ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ ଆଜ୍ଞା, ସେଥିଲାଗି ଅନେକ ଅନେକ ଧନ୍ୟବାଦ ସାର୍। ନମସ୍କାର। ନମସ୍କାର ଆଜ୍ଞା। ଜୟ କଳା। ଜୟ କଳା, ଜୟ କଳାକାର।